ଲଢୁଛୁଁ ଆଜ୍ଞା ଆମେ, ଆମର ଭାଷା ଲାଗି, ଆମର ସଂସ୍କୃତି ଲାଗି। ଆପଣ କିନ୍ତୁ ସଭ୍ୟ ଦାଦା ଭକୁଆ ବନଉଛନ୍ ଆମର ପଶ୍ଚିମ ଓଡ଼ିଶାର ଲୋକମାନେ। ଯେତେବେଳେ ଆମର ଇନର ଲୋକମାନଙ୍କର ସହଯୋଗରେ ଆପଣ ଏତେ ଦୂର ତକ୍ ଗଲେ ସଭ୍ୟ ଦାଦା, ସେତେବେଳେ ଆପଣ ଏଛେନ୍ ଯେତେବେଳେ ବଡ଼ ବଡ଼ ସିନେମା କରୁଛନ୍, ସେତେବେଲକେ ଆମର ଆଡ଼ର ଲୋକମାନଙ୍କର କାଣା ହେତ୍କି ଟ୍ୟାଲେଣ୍ଟ ନାଇଁନ ଯେ ଗୁଟେ ଲିଡ୍ ରୋଲ କରବା? ମୋର କଥା ନାଇଁ କହବା ନା, ମୁଇଁ ତ ନାଇଁ ବି କରେ ଡାକଲେ ବି। ଯେନ୍ ମାନେ ଅଛନ୍, ମୁଇଁ ଆପଣଙ୍କୁ ଚ୍ୟାଲେଞ୍ଜ କରିକିରି କହୁଛେଁ, ସବ୍ୟସାଚୀ ମିଶ୍ରନୁ ବେଟର ଆକ୍ଟର ଆମର ପଶ୍ଚିମ ଓଡ଼ିଶାରେ ଅଛନ୍। ମୁଇଁ ଆପଣଙ୍କୁ ଦେମି ଆକ୍ଟର। କିନ୍ତୁ ଆମର ପଶ୍ଚିମ ଓଡ଼ିଶାର ଲୋକମାନେ ସରଲ, ସେମାନେ ବୁଝି ନା ପାରନ୍। ମା ସମଲେଇ ଦେଖୁଛନ୍, ଆଉ ସବ୍ୟସାଚୀ ମିଶ୍ର, ମୁଇଁ ଆପଣଙ୍କୁ ବି କହୁଛେଁ ଯେ ଦୟାକରି ଆମର ଇମୋସନ ସାଙ୍ଗେ ନାଇଁ ଖେଲୁନ୍। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ସମ୍ବଲପୁରୀ ଦିନ ଲାଗି ସମକୁ ଗୁରୁଦୁଟେ ଶୁଭେଚ୍ଛା। ଆଜି ସକାଲୁ ସକାଲୁ ମୁଇଁ ଉଠଲା ପରେ ଗୁଟେ ଭିଡିଓଟେ ଦେଖିଲି, ଆମର ଓଡ଼ିଆ ସିନେମାର ଜଣେ ସୁପରଷ୍ଟାର ସବ୍ୟସାଚୀ ମିଶ୍ର ଗୁଟେ ଭିଡିଓଟେ କରିଛନ୍, ଆଉ ଯେନ୍ଥିରେ ସମ୍ବଲପୁରୀ ଥି, ସମ୍ବଲପୁରୀ ଭାଷା କହିକରି ସେ ଶୁଭେଚ୍ଛା ବାର୍ତ୍ତା ଦେଇଛନ୍ ସମ୍ବଲପୁରୀ ଦିନ ଲାଗି ସମସ୍ତଙ୍କୁ। ସମକୁ ଜୁହାର, ଜୟ ମା ସମଲେଇ। ସମ୍ବଲପୁରୀ ଭାଷା, ସାହିତ୍ୟ, ସଂସ୍କୃତିର ପହଚାନ ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ ଅଗଷ୍ଟ 1। ବହୁତ ବହୁତ ଧନ୍ୟବାଦ ଆଉ ବହୁତ ଖୁସି ଲାଗଲା। କିନ୍ତୁ ତାର ଭିତରର କଥାଟା ବି ମତେ ସମସ୍ତଙ୍କୁ କହବାର ବହୁତ ଇମ୍ପୋର୍ଟାଣ୍ଟ ଆଏ ଯେ ସେ କାଁ ହେଲା ଯେ ସମ୍ବଲପୁରୀରେ ଆଜିକା ସମସ୍ତଙ୍କୁ ସମ୍ବୋଧନ କରିକରି ଶୁଭେଚ୍ଛା ବାର୍ତ୍ତାଟା ଦେଲେ, ହେଥିଲାଗି ମୁଇଁ ଏଇ ଭିଡିଓଟା ବନଉଛେ। ସବ୍ୟ ବାବୁ, ଯେତେବେଲେ ସମ୍ବଲପୁରୀ ଭାଷାକେ ନେଇକିରି କେତନି କେତେ କଣ୍ଟ୍ରୋଭର୍ସି ହେଲା, ଯେତେବେଲେ କିଏ କହେଲା ଯେ ସମ୍ବଲପୁରୀ ଭାଷା ଗୁଟେ ବୁଲସିଟ୍, ଯେତେବେଲେ କିଏ କହେଲା ଯେ ସମ୍ବଲପୁରୀ ଭାଷା ଏନ୍ତା ଆଏ, ସେନ୍ତା ଆଏ, ଜିତୁ ରାଉତ, ଜିତୁ ମଙ୍ଗରାଜ ଯେତେବେଲେ ମୋର୍ ନାଁରେ ବହୁତ ଭିଡିଓ କଲେ, ସେତେବେଲେ କେନୁ ଥିଲେ ଆଜ୍ଞା? ହେତେବେଲେ କେନୁ ଥିଲେ ଯେତେବେଲେ ଇ ସମ୍ବଲପୁରୀ ଭାଷାକେ ଯେନ୍ ଗାଲି ଦିଆ ହେଲା କେତନି କେତେ, ଯେତେବେଲେ ଏତେ ବଡ଼ ଗୁଟେ ଆନ୍ଦୋଳନର ନାଁ ନେଇଗଲା, ସେ ଭାଷାର ଏଗେନଷ୍ଟରେ ଯେତେବେଲେ ଲୋକମାନେ ବାହାରିଲେ, ସେତେବେଲେ ଆପଣ କେନୁ ଥିଲେ? ଏଥିର୍ଲାଗି ଆପଣ ସେତେବେଲେ ନାଇଁ କହିପାରୁଥିଲେ ଯେ ଆପଣଙ୍କୁ ଡର ଥିଲା, ଯଦି ଆପଣ ଭାଷାର ସପୋର୍ଟରେ କି ମନୋଜ ମିଶ୍ରର ସପୋର୍ଟରେ ଯିବେ, ତାହେଲେ ଆପଣଙ୍କୁ ପୂର୍ବ ଓଡ଼ିଶାର ଲୋକମାନେ କାଣା କହିବେ? ପୂର୍ବ ଓଡ଼ିଶାର ଲୋକମାନେ କିଛି ନାଇଁ କହନ୍, ସେ ଯେନ୍ କଟକ ଭୁବନେଶ୍ୱରରେ ଥିବା କିଛି ଓଡ଼ିଆ ସିନେମାକେ ନିଜର ଭାବୁଥିବାର ଲୋକମାନେ କାଣା କହିବେ, ଏଇଟା ତ କଥା। କିନ୍ତୁ ଏଇଟା ବି ଜାନିଥାଉନ୍, ଏଛେନ୍କା ଆପଣ କାଁ ହେଲେ କହୁଛନ୍, ହେଟା ମୁଇଁ ଜାନିଛେଁ। ଆପଣ ଏଛେନ୍ ଗୁଟେ ଫିଲ୍ମ କରୁଛନ୍, ସବ୍ୟସାଚୀ ମହାପାତ୍ରଙ୍କର ଆମ୍ରା ମ୍ୟୁଜିକ୍ ସାଙ୍ଗେ କି କାହାର ସାଙ୍ଗେ ମୁଇଁ ନାଇଁ ଜାନି, କିନ୍ତୁ ଶୁନିଛେଁ ଯାହା ମୁଇଁ, ରାଣ୍ଡି ପୁଅ ଅନନ୍ତା ବୋଲିକିରି, ଯେନ୍ଟା କି ସବ୍ୟସାଚୀ ମହାପାତ୍ର ଡାଇରେକ୍ଟ କରବେ। ଆଉ ସେ ନିଶ୍ଚିତ ଭାବରେ ଆପଣଙ୍କୁ ଜ୍ଞାନ ଦେଇଥିବେ ଯେ ପଶ୍ଚିମ ଓଡ଼ିଶାର ଲୋକମାନେ ରାଗିଛନ୍ ଭାଇମାନେ, ଯଦି ତୁମେ ମାନେ ତାଙ୍କୁ ନାଇଁ ଭକୁଆ ବନାବ। ଭକୁଆ ଏଥିର୍ଲାଗି ୱାର୍ଡ କହୁଛେ ଯେ ଆମର ପଶ୍ଚିମ ଓଡ଼ିଶାର ଲୋକମାନେ ସତେ ବହୁତ ସରଲ। ଇ ସମ୍ବଲପୁରୀ ଭିଡିଓଟେ କରିଦେଲା ଉତାରୁ ସବେ ଜାକର ଖୁସ ହେଇଯିବେ। ଇ କଥାଟା ସବ୍ୟ ଦାଦା ଜାନିଛନ୍। ସବ୍ୟ ଦାଦା ଜାନିଛ କି ନି କୁହ? ଯଦି ତୁମେ ନାଇଁ ଜାନିଥିତ ଦାଦା, ତାହେଲେ ଯେତେବେଲେ ଛୋଟ ଛୋଟ ଫିଲ୍ମ ସବ୍ୟ ଦାଦା ଆପଣ ବନଉଛନ୍, ସେତେବେଲେ ଆମର ସମ୍ବଲପୁରିଆ, ଆମର ପଶ୍ଚିମ ଓଡ଼ିଶା ଲୋକମାନଙ୍କୁ କାଷ୍ଟ କରୁଛନ୍, କିନ୍ତୁ ଯେତେବେଲେ ବି ବଡ଼ ସିନେମା କରୁଛନ୍, ସେ ବୋଉ ସିନେମା ହଉ କି ଜୟ ଜଗନ୍ନାଥ ସିନେମା ହଉ କି ଯେନ୍ ବି ବଡ଼ ସିନେମା ହଉ, କମର୍ସିଆଲ ସିନେମା, ଏଛେନ୍ ଯେନ୍ତା କରୁଛନ୍, ସେଥିରେ ମେନ୍ ରୋଲ ଆମର ପଶ୍ଚିମ ଓଡ଼ିଶାର ଲୋକକୁ ନାଇଁ ଦେବାର। ଆଏ କି ନି ଦାଦା? ଠିକ୍ କଥା ଆଏ କି ନି କହୁନ୍? କାଁ ହେଲେ ଆପଣ ନିଜେ ଜାନିଛନ୍, ଶଲା ବୁଢ଼ା କରବେ କି ଶଲା ବୁଢ଼ାର ବଦଲା କରବେ କି ଯାହା ବି ବାକି ଆପଣଙ୍କର ସିନେମା ଅଛେ, ଯେନ୍ଟା ସବୁ ପଶ୍ଚିମ ଓଡ଼ିଶାରେ କରିଛନ୍, ଆପଣ ଯଦି ସେଥିରେ ସବ୍ୟସାଚୀ ମିଶ୍ରକେ ହିରୋ ବନାବେ, ଥୋଡ଼େ ନା ସେ ବିନା ପଇସାରେ ଆଏବା ଆଉ ଛୁଟିଆ ଜାଗାଟେ ରହବା, ଯାହା ଦେଇଛନ୍ ଭୁଜି ଭାତ ବାଗିର ଭାତ ଡାଲମା ଖାଇକିରି କରବା, ନାଇଁ କରେ। ଆପଣ ଏଇଟା ଭଲ କରି ଜାନିଛନ୍। ହେଥିଲାଗି ଆପଣ ଛୋଟ ଛୋଟ ସିନେମା କଲା ବେଲେ ଆମର ପଶ୍ଚିମ ଓଡ଼ିଶାର ଲୋକକୁ ଭକୁଆ ବନଉଛନ୍, ସିଧା କଥା ଯଦି କହେମି ବେଲେ। କିନ୍ତୁ ଆମର ପଶ୍ଚିମ ଓଡ଼ିଶାର ଲୋକମାନେ ସରଲ, ସେମାନେ ବୁଝି ନା ପାରନ୍। ସେମାନେ ଭାବୁଛନ୍ ସିନେମାଟାକେ ମୁଇଁ ଦେଖାଯିମି। ଆରେ ଭାଇ, ସିନେମାରେ ଦେଖାଗଲେ ପଇସା ମିଲସି ହୋ, ସେମାନେ ବି ତ ପଇସା କମଉଛନ୍ ନା। ଠିକ୍ ଅଛେ, ପଇସା ନା କମାଲେ ନାଁ ତ କମଉଛନ୍, ଷ୍ଟେଟ୍ ଆୱାର୍ଡ ତ ମିଲୁଛେ, ନ୍ୟାସନାଲ ଆୱାର୍ଡ ତ ମିଲୁଛେ, କାହାର ନାଇଁ ମିଲୁଛେ? ଆମର ଇନର ଲୋକମାନଙ୍କର ସହଯୋଗ ଲାଗି, ଯେତେବେଲେ ଆମର ଇନର ଲୋକମାନଙ୍କର ସହଯୋଗରେ ଆପଣ ଏତେ ଦୂର ତକ୍ ଗଲେ ସବ୍ୟ ଦାଦା, ସେତେବେଲେ ଆପଣ ଏଛେନ୍ ଯେତେବେଲେ ବଡ଼ ବଡ଼ ସିନେମା କରୁଛନ୍, ସେତେବେଲକେ ଆମର ଆଡ଼ର ଲୋକମାନଙ୍କର କାଣା ହେତ୍କି ଟ୍ୟାଲେଣ୍ଟ ନାଇଁନ ଯେ ଗୁଟେ ଲିଡ୍ ରୋଲ କରବା? ମୋର କଥା ନାଇଁ କହବା ନା, ମୁଇଁ ତ ନାଇଁ ବି କରେ ଡାକଲେ ବି। ଯେନ୍ ମାନେ ଅଛନ୍, ମୁଇଁ ଆପଣଙ୍କୁ ଚ୍ୟାଲେଞ୍ଜ କରିକିରି କହୁଛେଁ, ସବ୍ୟସାଚୀ ମିଶ୍ରନୁ ବେଟର ଆକ୍ଟର ଆମର ପଶ୍ଚିମ ଓଡ଼ିଶାରେ ଅଛନ୍। ମୁଇଁ ଆପଣଙ୍କୁ ଦେମି ଆକ୍ଟର। କିନ୍ତୁ ଏଛେନ୍ ଆପଣ କାଣା କରୁଛନ୍? ସୋନାଲିସାକେ ଧରିକିରି ଆଇଲେ, ଜୟ ମା ସମଲେଇ ବୋଲିକିରି ଗୁଟେ ଫିଲ୍ମର କରିଦେଲେ କାଣା ମୁହୂର୍ତ୍ତ ସମ୍ବଲପୁରରେ। ଆପଣ ଜାନିଛନ୍, ସମ୍ବଲପୁର ଆଉ ପଶ୍ଚିମ ଓଡ଼ିଶା ଭିତରେ ଗୁଟେ ସମ୍ବଲପୁରୀ ଭାଷା ଆଉ କୋଶଲିକେ ନେଇକିରି ଝଗଡ଼ାଟେ ଚାଲିଛେ, ଫେର୍ ଲଗଉଛନ୍ ଝଗଡ଼ା। ଆଏ କି ନି ସବ୍ୟ ଦାଦା, ଠିକ୍ କହୁଛେଁ ତ? ହେଥିର୍ ଲାଗି ଆପଣ କାଣା କଲେ, ସମ୍ବଲପୁରରେ ସେ ଫିଲ୍ମର ମୁହୂର୍ତ୍ତଟା କଲେ। ଆପଣଙ୍କୁ ଯଦି ସେତେ ଦରଦ ଥିଲା ସମ୍ବଲପୁରୀ ଭାଷାକେ ନେଇକିରି, ସବ୍ୟ ଦାଦା କହୁଛେଁ, ହେତେବେଲେ ଆପଣ ସେ ସନଲିସା ସାଙ୍ଗେ ଯାଇକିରି ବସି ନାଇଁ ଥିତେ ସେନୁ, ଯେ ସମ୍ବଲପୁରୀ ଭାଷାକେ ଗାଲି ଦଉଥିଲା। ଏଛେନ୍ ଭାବିଛନ୍ ସବ୍ୟସାଚୀ ମିଶ୍ରକେ ଶିଖେଇ ସୁଖାକିରି ଭିଡିଓ ବନେଇ ଦେଇକିରି ଲୋକମାନଙ୍କର ସପୋର୍ଟଟା ନେଇଯିବେ। କମାଲ ହେ। ଲଢୁଛୁଁ ଆଜ୍ଞା ଆମେ ଆମର ଭାଷା ଲାଗି, ଆମର ସଂସ୍କୃତି ଲାଗି। ଆପଣ କିନ୍ତୁ ସବ୍ୟ ଦାଦା ଭକୁଆ ବନଉଛନ୍ ଆମର ପଶ୍ଚିମ ଓଡ଼ିଶାର ଲୋକମାନଙ୍କୁ। ମା ସମଲେଇ ଦେଖୁଛନ୍। ଆଉ ସବ୍ୟସାଚୀ ମିଶ୍ର, ମୁଇଁ ଆପଣଙ୍କୁ ବି କହୁଛେଁ ଯେ ଦୟାକରି ଆମର ଇମୋସନ ସାଙ୍ଗେ ନାଇଁ ଖେଲୁନ୍। ଯେତେବେଲେ ସମ୍ବଲପୁରୀ ଫିଲ୍ମ, ଯେତେବେଲେ ସମ୍ବଲପୁରୀ ଭାଷାକେ ଗାଲି ଦଉଥିଲେ, ସେତେବେଲେ ଯଦି ଠିଆ ହେଇଥିତେ, ହଁ, ମୁଇଁ ଠିଆ ହେଇଛେଁ ମନୋଜ ମିଶ୍ର ସାଙ୍ଗେ ବୋଲିକିରି ବୋଲେ ଆମେ ଜାନିଥିତୁ। ଏଛେନ୍କା କହେଲେ କାଣା ହେବା? ଅବଶ୍ୟ ଆପଣ କହେବେ ଯେ ଗଲା ଥର ବି ମୁଇଁ ଗୁଟେ ପୋଷ୍ଟ କରିଥିଲି ବୋଲିକିରି ସମ୍ବଲପୁରୀ ଭାଷା ଲାଗି, ହେତେବେଲେ ଆପଣଙ୍କର ସିନେମା ରିଲିଜ ହେବାର ଥିଲା। ଆଉ ହେତେବେଲେ ଆପଣଙ୍କର ଫିଲ୍ମର ପ୍ରମୋସନ ହେବାର ଥିଲା। ଆଉ ହେତେବେଲେ କଣ୍ଟ୍ରୋଭର୍ସି ବି ଷ୍ଟାର୍ଟ ହେଇଥିଲା। ହେତେବେଲେ ବି ଟିକେ ଟିକେ ଆପଣ ବି ଚାଲାକ ତ ଅଛନ୍, ଆପଣ ନିଜେ ଜାନିଛନ୍। ସୋ, ବାକି ପଶ୍ଚିମ ଓଡ଼ିଶାର ଲୋକ ଦେଖୁଛନ୍ ସବୁ କଥା। କେହି ମୁହୁଁ ନାଇଁ ଖୋଲିଥାଇ ତ, ମୁଇଁ ମୁହୁଁ ଖୋଲିଛେଁ। ଆଉ ଯେନ୍ ଚାଲିଛେ, ଏଇ ଯେନ୍ ଭକୁଆ ବନାବାର ଗୁଟେ କାରସାଦି, କାଁ ବୋଲସନ୍ ତାକେ, ମାନେ, ସାଜିଶ, ତାକେ ଦୟାକରି ବନ୍ଦ କରୁନ୍ ଆଜ୍ଞା। ସବିତା ଭୁଲ ଥିଲେ ମାଫ କରବେ, କିନ୍ତୁ ଏଇଟା ସତ୍ କଥା ହେ। ଆପଣ ଛୋଟ ସିନେମା କଲେ ଆମର ଆଡ଼ର ଆକ୍ଟର ମାନକୁ ନେସନ୍, ଆଉ ବଡ଼ ସିନେମା କଲେ କଟକ ଭୁବନେଶ୍ୱରର ଆକ୍ଟର ମାନକୁ ନେସନ୍। କାଲେ ହେତେଲେ ପଇସା ଥିସି ଦେବାର ଲାଗି, ଆଉ ଆମର ଆଡ଼େ ଯେନ୍ ଫିଲ୍ମ ହେସି ହେଥିରେ ପଇସା ନାଇଁ ଥାଏ ଦେବାର ଲାଗି।